ସେଥିର୍ ଲାଗି ତ ଓପନଲି ଜିତୁ ରାଉତ ଲେଖି ପାରୁଛନ୍ କି ପଶ୍ଚିମ ଓଡ଼ିଶାର ଲୋକ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ କରିପାରିବେ ନାହିଁ, ଆଉ ପୂର୍ବ ଓଡ଼ିଶାର କୌଣସି ଫିଲ୍ମ ପଶ୍ଚିମ ଓଡ଼ିଶାରେ ଲାଗିପାରିବ ନାହିଁ। ମୁଇଁ କହୁଛେଁ, ମତେ କୌଣସି ଓଡ଼ିଆ ଫିଲ୍ମରେ ନାହିଁ, ମୁଇଁ ନିଜେ ଓପନଲି କହୁଛେଁ, ମତେ କୌଣସି ଓଡ଼ିଆ ଫିଲ୍ମରେ କରବାର ଇଣ୍ଟରେଷ୍ଟ ନାଇଁ ନ। ଆରେ, ଯେନ୍ ଇଣ୍ଡଷ୍ଟ୍ରିକେ ଆମେ ମା ବୋଲି ମାନସୁଁ, ସେ ଇଣ୍ଡଷ୍ଟ୍ରିରେ ତମେ, ଜିତୁ ରାଉତ ଭାଇନା କହିଲେ, ଏଇଟା ଆମ ଓଡ଼ିଆ ଇଣ୍ଡଷ୍ଟ୍ରିକୁ ଆମେ ନିଜେ ମା ବୋଲି ମାନୁ। ଆରେ, କଳା ମା ସରସ୍ୱତୀ ଦେଇଛନ୍ତି ବୋଲି ଆମେ ଇଣ୍ଡଷ୍ଟ୍ରିକୁ ମା ବୋଲି ମାନୁ। ନିହାତି ଭାବେ ଆମେ ମା ବୋଲି ମାନସୁଁ, ସତ୍ କଥା ହେ। ତମେ ଯେନ୍ତା କହିଲ କି ଓଡ଼ିଆ ଇଣ୍ଡଷ୍ଟ୍ରି ଆମେ ମା ବୋଲି ମାନୁ, ଆଉ ଯେ ସେ ମାର ଦର୍ଜା ଦେଇପାରିବ ସେ କାମ କରିବ, ଆଉ ନହେଲେ କରିପାରିବ ନାହିଁ। ତ ଓଡ଼ିଆ ଇଣ୍ଡଷ୍ଟ୍ରି ତମ ମା, ଯୋଉ ଆମ ମା, ଓଡ଼ିଆ ଇଣ୍ଡଷ୍ଟ୍ରିଟା ଆମ ମା କହିଲେ କି କୌଣସି ପଶ୍ଚିମ ଓଡ଼ିଶାର ଲୋକଙ୍କୁ କାମ କରିବାକୁ ଦବନି ବୋଲି ଜିତୁ ରାଉତ ଭାଇନା କହିଲେ କି ନା? ନା କହିଲେ କି ଓଡ଼ିଆ ଇଣ୍ଡଷ୍ଟ୍ରିକୁ ତମେ ଯଦି ମାର ଦର୍ଜା ଦଉଛ, ତମ ମା କହିଲେ କି ପଶ୍ଚିମ ଓଡ଼ିଶାର କୌଣସି କଳାକାରକୁ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ ଦବନି ବୋଲି ତମ ମା କହିଲେ କି? ଆରେ, ତମର ତ ଟିଭି ସିରିଏଲ ଏତ୍କି ଲୋକ ନା ଦେଖୁଥିବେ, ଯେତ୍କି ମୋର ୟୁଟ୍ୟୁବ ଭିଡିଓ ଦେଖସନ୍। ଆର୍ ତମେ ମାନେ କାଣା କହୁଛ କି ପଶ୍ଚିମ ଓଡ଼ିଶାର କୌଣସି କଳାକାରକେ ଆମ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ ଦେବୁ ନାହିଁ। ତମ ଓଡ଼ିଆ ଇଣ୍ଡଷ୍ଟ୍ରି ଘିନିକି ରଖିଛ। ଓଡ଼ିଆ ଇଣ୍ଡଷ୍ଟ୍ରି ଅଲ୍ ଓଡ଼ିଶାର। ଆଉ ଯଦି ତମେ ଭାବୁଛ କି ଓଡ଼ିଆ ଇଣ୍ଡଷ୍ଟ୍ରିଟା ତମର ଖାଲି କଟକ ଆଉ ଭୁବନେଶ୍ୱରର ବୋଲି ଭାବୁଛ, ତମେ ଫିଲ୍ମ ରିଲିଜ କର, ଖାଲି ହେନ ରିଲିଜ କରବ। ପଶ୍ଚିମ ଓଡ଼ିଶାରେ ଲଗାବାର ଚାନ୍ସ ନାଇନ, ଲଗାବାର ଚାନ୍ସ ନାଇନ। ଆଉ ଗୁଟେ କଥା, ହଁ, ଏବେ ତ ପଲିଟିସିଆନ ମାନେ ଅଛ ନା, ପଲିଟିସିଆନ, ପହେଲା ତ ଅଭିନେତା ଥିଲ, ଏବେ ନେତା ହେଇଯାଇଛ, ତ ତୁମର ନେତାଗିରିର ପଲିଟିକ୍ସ ଦେଖଉଛ। ବାକି ଗୁଟେ କଥା ଜାନିଥ, ଗାଁ କୋର୍ଟକେ ହାଇକୋର୍ଟ ବି ନାଇଁ ପାରେ। ତମର ନେତାଗିରି ଅନୁଭବ।